ଆପଣମାନଙ୍କର ଲାଗି ନୂଆ ଅପଡେଟ୍ଟେ। ଆପଣମାନେ ଜାଣିଥିବେ, ବର୍ତ୍ତମାନ ନେକେ RI, ଅମିନ୍, ICDS supervisor ପାଇଁ ନେକେ ଫର୍ମଟା ପଡୁଛେ। ସେଥିରେ ନେକେ ଫର୍ମଟା ନେକେ ଆପଣମାନକେ ଇସ୍ୟୁ ଆସୁଛେ, ଯେନ୍ଟା କି ନେକେ କେବେ ଟେମ୍ପୋରାରୀ ସସ୍ପେଣ୍ଡ ହଉଛେ, ତ କେବେ ନେକେ ଆପଣମାନଙ୍କର ବିଭିନ୍ନ ପ୍ରକାର ଏରର ଦଉଛେ। ତ ସେଥିର୍ ଲାଗି ନେକେ ଆପଣମାନଙ୍କର ଡେଟ୍ଟା ନେକେ ଆର୍ ଥରେ ଏକ୍ସଟେଣ୍ଡ ହେଇଛେ। ଆପଣମାନେ ଜାଣିଥିବେ, ପହଲା ଏଇଟା ନେକେ ଜାନୁଆରୀ 25 ତାରିଖ ଦିନ ତକ୍ ଲାଷ୍ଟ ଡେଟ୍ ଥିଲା, ତାପରେ ଫେବୃଆରୀ 25କେ ଏକ୍ସଟେଣ୍ଡ କରାଗଲା। ଏବେ ନେକେ ଆପଣମାନଙ୍କର ଆର୍ ଗୁଟେ ନୂଆ ନୋଟିସ୍ ଆସିଛେ, ଆପଣମାନଙ୍କର ନେକେ ଆର୍ ଥରେ ଆପଣମାନଙ୍କର ଡେଟ୍ଟା ଏକ୍ସଟେଣ୍ଡ କରିଦିଆଯାଇଛେ। ଯଦି ଯେନ୍ମାନଙ୍କର ନେକେ ଆପ୍ଲାଏ ଏପର୍ଯ୍ୟନ୍ତ ନେକେ ଆପଣମାନେ ନେଇ କରବାର୍, ଆପଣମାନେ ୱରିଡ୍ ନାଇଁ ହୁଅ, ଆପଣମାନେ ନେକେ ଆପ୍ଲାଏ କରିନେବେ, ଆପଣମାନଙ୍କର ଡେଟ୍ଟାକେ ନେକେ ଏକ୍ସଟେଣ୍ଡ କରାଯାଇଛେ। ଏ ନୋଟିସ୍ଟା ଦେଖିପାରୁଥିବେ, ନୋଟିସ୍ଟା ଆଜିକାର। ଏଥିରେ ଆପଣମାନଙ୍କର ଆପ୍ଲାଏ ଡେଟ୍ଟାକେ ନେଇ ଏକ୍ସଟେଣ୍ଡ କରାଯାଇଛେ। ଆପଣମାନଙ୍କର ଅନଲାଇନ୍ 30 ତାରିଖ ଦିନ ଯେନ୍ଟା ଷ୍ଟାର୍ଟ ହେଇଥିଲା, ସେଟା ଆପଣମାନଙ୍କର ନେକେ 20 ମାର୍ଚ୍ଚ ଯାଏ ନେକେ ଆପଣମାନେ ଆପ୍ଲାଏ କରିପାରବେ। ଆର୍ ସବମିସନ୍ ଅନଲାଇନ୍ ଆପ୍ଲିକେସନ୍ ଯେନ୍ଟା ଆପଣମାନେ ସବମିଟ୍ କରିପାରବେ, 31 ମାର୍ଚ୍ଚ ଯାଏ ଆପଣମାନେ ସବମିଟ୍ କରିପାରବେ। ଏଟା ଅନଲାଇନ୍ ରେଜିଷ୍ଟ୍ରେସନ୍ ଆପଣମାନେ 20 ମାର୍ଚ୍ଚ ପୂର୍ବରୁ ହିଁ ଆପଣମାନେ କରିନେବେ। ତ ଡେଟ୍ଟା ନେକେ ଆପଣମାନଙ୍କର ବାରମ୍ବାର ବାରମ୍ବାର ଏକ୍ସଟେଣ୍ଡ ହଉଛେ। ତ ଆପଣମାନେ ଏକ୍ଜାମ୍ ଲାଗି ବି ୱରିଡ୍ ନାଇଁ ହୁଅନ୍, ଏକ୍ଜାମ୍ଟା ବି ଆପଣମାନଙ୍କର ନେକେ ସେତେ ଡିଲେ ହେବା, କାଏଁ କି ନେକେ ଆପଣମାନେ ଦେଖିନିଅନ୍, 3 ମାସରୁ 4 ମାସ ହେଲାନ ଏଇ ଆପ୍ଲାଏଟା ଚାଲୁଛେ, ଲେକିନ୍ ନେକେ ଠିକ୍ ହିସାବସେ କେବେ ବି ଆପ୍ଲାଏ ଏଖା ନାଇଁ ହେବାର୍। ଷ୍ଟାର୍ଟିଂ ଡେଟ୍ରୁ ଏଇ ଆପ୍ଲାଏଟା ନେକେ ଇସ୍ୟୁ ଆସୁଛେ। ତ ଏକ୍ଜାମ୍ ଲାଗି ବି ଆପଣମାନଙ୍କର ନେକେ ଏକ୍ସଟ୍ରା ଟାଇମ୍ ମିଲବ। ମେ ଜୁନ୍ରେ ଆପଣମାନଙ୍କର ଏକ୍ଜାମ୍ ଅଛେ, ଲେକିନ୍ ନେକେ ମେ ଜୁନ୍ ନାଇଁ ହେଇକରି ଆପଣମାନଙ୍କର ନେକେ ଜୁଲାଇ ନାଇଁ ହେଲେ ଅଗଷ୍ଟ ମାସରେ ଏ ତାର୍ ଏକ୍ଜାମ୍ଟା ହେବା। ଜୁଲାଇ ଅଗଷ୍ଟ ନାଇଁ ହେଲେ ବି ଏଟା ସେପ୍ଟେମ୍ବର ମାସରେ ନେକେ ଆପଣମାନଙ୍କର ଏକ୍ଜାମ୍ ହେବା। କାଏଁ ଯେ ଯଦି ଆଜ୍ ତକ୍ ଆପଣମାନେ ଫର୍ମଟା ଆପ୍ଲାଏ ନାଇଁ କରବାର୍ ଆରୁ ଆପଣମାନଙ୍କର ଇସ୍ୟୁଟା କେନ୍ ଜାଗାନେ ଆସୁଛେ, ଆପଣମାନେ କମେଣ୍ଟ କରି କରି ସେଟା ବତାବେ। ଆଉ ଯଦି ଆପ୍ଲାଏ କରିଦେଲେ ନା, ତାହେଲେ ବି ନେକେ ଭଲ୍ କଥା ଏ। ଯଦି ପ୍ରୋବ୍ଲେମ୍ ଅଛେ, ଆପଣମାନେ କମେଣ୍ଟ କରି କରି ବତାବେ। ତ ଏଇ ଥିଲା ଆପଣମାନଙ୍କର ଭିଡ଼ିଓଟେ। ଭିଡ଼ିଓ ଭଲ୍ ଲାଗଲା, ଭିଡ଼ିଓକେ ଲାଇକ୍ କରବେ, ଚ୍ୟାନେଲ୍ ନୂଆ ଅଛ ବୋଇଲେ ନେକେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। Thank you.